ସବୁ ଶାଲୀ ମାନେ ଗୁରି ଗୁରି ସତେ। କାଁ ହେଲା ଯେ ଆମକେ ପିଣ୍ଟୁ ଦାଦା ଡକେଇଛେ ବୋ ତାର୍ ଘରକେ ଇ ମାସର 23 ତାରିଖ। ତମକେ ମାନକେ ସବକେ ହେନ୍ତା କିଛି ଇମ୍ପୋର୍ଟାଣ୍ଟ କାମ ଲାଗି ନି ଲାଗି, ସବୁ ଗାଁ ଗାଁ ପରା ପରା ଖୁଲି ଖୁଲି କାର୍ଡ ବାଣ୍ଟବାର ଲାଗି ଡକେଇ ପଠେଇଛେ, ଚାରି ଲୁକ ମିଟିଂ କରବାର କଥା ବାନି। ଓହୋ, ହେନ୍ତା କଥା, ହଁ, ନାଇଁ ଜାନି। ପିଣ୍ଟୁ ଦାଦା କେ ଆମର ତ ସବକେ ଯାଇକି ସାହାଯ୍ୟ କରବାକେ ଲାଗବା ବୋ, ନାହେଲେ ବିଚରା ଆଖି ତାର ପୁଅ ହେଲେ କାଁ, ଆମର ପୁତରା ହେଲେ ତ ଲାଗିପାରେ, ଆମକେ ବି କରି ଲାଗବାକେ ପଡ଼ବା ତାର ଘର ଯାଇକି 21 ତାରିଖ। ଭାଇ ରେ, ସକାଲୁ ସକାଲୁ ଉଠିକିରି ଫଟା ସାଇକେଲ ଗୁଟେ ଧରିକିରି କାର୍ଡ 100ଟା ଧରିକିରି ଗାଁରେ ବାଣ୍ଟି ଲାଗମା। ସବୁଆଡ଼େ ବାଣ୍ଟବ, ଗୁଟେ ଜାଗା ବି ନି ଛାଡ଼ବ ମିତା ମହାସାବ। ଭାଇ ରେ, ପାଇଥିଲେ ଦେଇ, ଦେଇଥିଲେ ପାଇ, ସବକର ଭାଗ୍ୟ ତ ଇ ଲେଖା ଅଛେ, କେନ୍ତା ନି ଦେମା କହ? ଆରୁ ଗୁଟେ କଥା, ମୋର୍ ମା ଘର ଲୁକ ବାକ, ମିତା ମାସା, ଶାଶୁ ଘର ସବକେ କେହାକେ ବି ନି ଛାଡ଼ବ, ସବକେ ଯେନ୍ତା କରି ହେଲେ ଦେବ ଆର୍ ଧରିକି ଆଇବ। ଆରୁ କାଣା ଗୁଟେ ଦେମି କହୁଥିଲ ସକାଲୁ ସକାଲୁ ଦିଅ, ଖାଏମି ଦିଅ, ଭୁକ୍ କଲାନ। ପାଟି ତୋର କ୍ଲୋଜ କର। ସତେ ହୋ ଭାବିଜି, ଏନ୍ତା ଖାନା କେଭେ ନି ଖାଇଥାଇ, ଫାର୍ଷ୍ଟ ଟାଇମ୍ ତମର ହାତରୁ ଖାଇଲି। ଯାହା ଯାହାକେ ଯେନ୍ତା ଯେନ୍ତା ଅଛେ ଦେଇଦେ। ସକାଲୁ ସକାଲୁ ବିଚରା ମାନେ ଯିବେ, କେତେବେଲକେ ଆଇବେ, କେତେବେଲକେ ନାଇଁ। କାମଟା ତୁଟେଇ ଦେ ବିଚରା କର। ଆର୍ ଗୁଟେ ବି ଶୁଣିଥିଲି ବୋ, ହେନ୍ତା ନାଚଲା ଡେଗଲା କାଣା କାଣା ହେବା ବୋଲି ସୁର୍ ପାଇଥିଲି ତ, କେନ୍ତା କରବେ ଯେ? ହେତ୍କି ବି ତନାଘନା ନାଇଁ। ପଚରଉଛୁ ହେନ୍ତା କେନ୍ତା ହୋ, ପଇସା ପତର କେତେ କେତେ ରଖିଛୁ କାଁ? ପଇସା ପତର ଉଲାସନ୍ ନି ଜାନି ବେଡ଼ା, ଡଁଳା ବାଲେ ଔଷଧ ହଉଛେ, ଗାଁକେ ଏବେ ପଇସା ନି ମାରୁ। ତୁଇ ହେଟା ଅପରା ନୁହେଁ ଯେ ବ୍ୟାଙ୍କ ପାର୍ଟି ନୁହେଁ ଯେ ଭଡ଼ା ଭୁଡ଼ି ଟିକିଟ୍ ଟୁକୁଟା କାଟବାକେ ପଡ଼ବା, ଇଟା ଖାଲି ଡଁଳ ପାର୍ଟି। ଓହୋ, ହେନ୍ତା କାଁ, ଆମେ ନାଇଁ ଜାନିଥାଇ ବୋ। ଭାଇରେ, ମୋର୍ ଭାଇରେ, ମଦ ପାନ ପିଅ ହେଲେ କିନ୍ତୁ କେହି କାହାର ଦିହେଁ ବି ହେନ୍ତା ଛିକା ନରା ନି କର। ଆଇଛେ ସେଟା ପରେ କାଣା ଯେ ଡିଗି ଆଉଛେ। ମାର୍ ଧନ୍ ନି ଲାଗ, ଯେନ୍ଟା ନି ହଉଛେ କହ ମାଲିକ ବିଚରାକେ, ସେ ଦେବା ଆମକୁ ଭରିପୂର୍ଣ୍ଣ କରି ଖାଏମା, ପିଇମା, ଏସରେ। ତମେ ମାନେ କେନ୍ତା କେନ୍ତା ଲୋକ୍ ମାନେ ବୋ, ଯାରଟା ପାଏସ ତାରଟା ଖାଏସ, ଅଲଗା ନୁକର ହେନ୍ତା କିଛି ଗିଆ ଗାଏସ। ମନୁଷ୍ ଚିହ୍ନିକିରି କଥା ଲାଗାବୋ, ସେ ବିଚରା ଆସିଥିଲା ଆମର ବେଲକେ ଆମେ ବି ଯିମା, ହେନ୍ତା କିଛି ପ୍ରୋବ୍ଲେମ ନି ହେ। ଆର୍ ଗୁଟେ କଥା ବି ବୋ, ଦାଦାର ଶାଲୀ ମାନେ ଯେତ୍କି ଆଇଥିବେ, ଆନ୍ ଆନ୍ ସାଙ୍ଗ ସାଙ୍ଗ ବୋଲି ସେଦିନ ପିଠା ଖୁଆମା ଆର୍ ଗୁଲାବ ଜାମ ଖୁଆମା ବୋ। ତୁଇ ଗୁଟେ ବି ହେଡ଼କିରେ ଲୁକ୍ ହେଲୁନ, କିଛି ଶୁନି ନି ପାଇଲୁ ବୋ, ସାଙ୍ଗ ବୋଲବୁ ଯେ ମିଠା ଖୁଆବୁ ଯେ କିର୍ମି ନି ଚାବନ୍ କାଁ ବୋ ତତେ, ଖାସ୍ କଥା କହ। ହେ ବି ଆନ୍ ନାଇନ ମିଠା କେଭେ ନି ଖାଇଲା ବାଗିର୍ କଥା ଲାଗୁଛେ ମୋର୍ ସାଙ୍ଗେ। ଦେଖିକିନା ଖାଇବୁ, ଖାଇବୁ ତ ଖାଇବୁ ଭଲସେ, ନାହେଲେ ଭିତରକେ କିନା ଚାଟି ଲାଗିଯିବା, ଏନ୍ତା ଲାଗବେ କେଭେ ନି ଛାଡ଼ନ୍। ହେଲୋ ମୋର୍ ଭାଇ ମାନେ, ଗେଣୁ ପିଚକୁ ମାନେ। ଯେନ୍ ମାନେ ଦେଖୁଛ କାହାର ଦିହିକେ ନାଇଁ ନେବ। ଆର୍ ମୋର୍ ଭାଇ ମାନେ ଯେତ୍କି ବି ଦେଖୁଛ ଲାଇକ୍ କର, ସବସ୍କ୍ରାଇବ କରବ। ଆର୍ ଗୁଟେ କଥା ବି ଭାଇରେ, MR Ashish comedy channel YouTube channel କେ ସବସ୍କ୍ରାଇବ କରବ।